ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ବାହାରଲୁ, କେନ୍ ଆଡ଼େ ବୁଲି ଯିମୁ। ଇଟା ସବୁ ପିଲାମାନେ ଫ୍ରେଶ୍ ହେଇକି ବାହାରଲେନ। ହାଇ, ହାଇ, ପିଲା, ପିଲା, ହାଇ କରିଦିଅ। ହାଇ ଗାଇସ୍। ଇଟା ତ ବୁଲି ବାହାରଲୁ ସବ୍, କେନ୍ ଆଡ଼େ ଯିମୁ ଯେ ଦେଖସୁଁ, କେନ୍ ନୂଆ ଗୁଟା ଜାଗା ଯିମୁ ଆସେ, ଗଲେ ତମକୁ ସେନେ ଦେଖାମି କାଣା କାଣା। ଚାଲ, ସେଟାଙ୍କି ଗଲେ ଫେନ୍ ଦେଖାମା। ଇଟା ଆମେ ଆସ୍ଲୁ ବାରବାଟୀ ଦୁର୍ଗ, ସବ୍ ପିଲାମାନେ ଆଗେ ଗଲେନ। ଇଟା ଅଜିତ୍ ଦା, ଆଲୋକ ଦା, ଆର୍ ଇଟା ମୋର୍ ସାଙ୍ଗ। ଏ ଦେଖ, ଗଲେନ ସବ୍, ଆଗେ ଚାଲଲେନ, ଗେଟ୍ ନ, ପୁରା ଦେଖଉଛେଁ ତମକୁ। ପୁରା ଭିତରକେ ଆଏଲା ପରେ ତ ଆମର୍ ପିଲାମାନେ ଖାଲି ଯାଉଛନ୍ ନ, ଖାଲି ଦେଖୁଛନ୍ ନ ଆଗକେ କାଣା କାଣା ଯେ। ଶିବାର ଚପଲ ନେଇଯାଇଛେ, ଶିବାର ଚପଲ। ଶିବାର ଚପଲ କିଏ ଗୁଟେ ନେଇଯାଇଛେ। ଆର୍ ତ ଇଟା ଗୁଟେ ଫିଲ୍ଡ ଅଛେ, ଖାଲି ଖେଲୁଛନ୍ ସବୁଆଡ଼େ। କିଏ କେନ୍ ଆଡ଼େ ଖେଲୁଥିବା ଜାନି ନାଇଁ ହେବାର୍। କେନ୍ଟା ବୋଲର ଆର୍ କେନ୍ଟା ବ୍ୟାଟ୍ସମ୍ୟାନ୍ କିଛି ଶୁନା, ଫିଲ୍ଡର କେନ୍ଟା, କାରଟା କି କେନ୍ଟା ଧରବା ଶୁନା ହେବାର୍। ଯେଡ଼େ ଫିଲ୍ଡ ନାଇଁ ସେତେ ଲୋକ୍। ମରା କୁଟା ଧୁମଧାମ ଚାଲିଛେ। ମରା କୁଟା ଧୁମଧାମ ଚାଲିଛେ। ତାର ତାର ଉପରେ, ତାର ତାର ଉପରେ ଖେଲୁଛନ୍ ନ। ସାଇଡ୍ କ୍ରିକେଟ ଖେଲୁଛନ୍ ଯେ ଫିକା ଫୁକି ବି ଧୁମ ଚାଲିଛେ। ବହୁତ ବଡ଼ ଦୁଃଖର କଥା ଇଟା ଯେ ଆମେ ଆଇଛୁଁ ବୁଲି, ବାକି ଜାନି ନି ଜାନି ନା ପାରବାର୍ କେନେ। ଓ ଭାଇ ମାନେ କେତେ ଖେଲି ଆଇଛନ୍ ଯେ ଖାଲି ଫିଲ୍ଡକେ। ବାह, ଗାଡ଼ି ଦେଖ କେନୁ ଲାଗିଛେ ଯେ ପୁରା। ତାର ସେ ବାରା ସେ ପାଲେ ଫିଲ୍ଡ ଅଛେ। ଓ, ଏତେ ଖେଲି ଆସି। ଯେଡ଼େ ଫିଲ୍ଡ ନାଇଁ, ସେଡ଼େ ଖାଲି ଲୋକ୍ ଖାଲି ଆସିଛନ୍। ଅଜିତ ଦା, କାଣା କହ, ଗାଡ଼ି ପତ୍ର ଏତ୍କି। ଆଉ ଇଟା ଗୁଟେ ତ ବନାତେଲ୍ ଯାଉଛେ, ତାର କାଣା କାଣା ଯେ। କାଣା କହେମି? ଆଗାଡ଼େ ଯାଉଛନ୍ ବିଷ୍ଣୁ ମହାପ୍ରଭୁ, ତାକର କଲା କାଲକେ କିଛି କିଛି ଦେଖାବେ ଆର୍ ଆମର୍ ଦୟା ମାୟା ଟିକେ ବୁଝବେ। ବୁଝବେ। ଭାଇ ପୁଟା ଭାଜୁ। ଏବେ ଦେଖମା ଫାର୍ଷ୍ଟ ଟାଇମ୍। ଗାଁ ଗୁଟେ ମିଟିଂ ଚାଲିଛେ ପିଲାମାନଙ୍କର, ଟିକେ ମାନେ ସବ୍ ମିଶିକି ରହିଛନ୍ ଯେ। ଆମର୍ ହୁଦେ ଭାଗେ ଯାଉଛନ୍ ଆଘେ, ଆର୍ ଭାଗେ ପଛେ ଅଛୁଁ। ମୁଇଁ ଗଛଟେ ଦେଖଲି, ଖାଲି କାକେର୍ ଫଲିଛେ ହୋ ଭାଇ। କେଡ଼େ କାକେର୍ ଟିକେ ଦେଖ ତ। ବାଇରେ କାକେର୍ ଆମର୍ ଆଡ଼େ ତ ମିଲେ ନାଇଁ ହୋ ଭାଇ, ଫେନ୍ ଗଛେ ଫଲିଛେ, ଆମର୍ ଆଡ଼େ ତ ଲୁହାରେ ଫଲସି। ଇ ବାଇରେ କାକେର୍ ଇଟା। ଏତେ ଲାଗି ହୋ। ଆଲୋକ ଦା, ଆଲୋକ ଦା, ଏ ଆଲୋକ ଦା। ଏ ଚାଲ ଉପରକେ ଯିମା ଦେଖୁଁ। ଚାଲନୁ ଉପରକେ ଇଟା। ଆମର୍ ବାଲି ଯାଉଛନ୍ ଇଟା। ଫୁଟବଲ ନି ଖେଲନା ରେ, ବଏଲେ ବି ହଁ ବଲସି। ମୁଇଁ ବି ଘରର ସବୁ କାମ କରସି। ଇ ବାରେ। ଆସ୍ନୁ ଉପରେ। ଖାଲି ତ ଫଟୋ ହଉଛନ୍ ରେ ବାବୁ, କାଣା କାଣା ସେଟା ହେବା ଯେ। ସାଇଡରେ ଦେଖ, ସେ କାଣା କାଗଜି ଫୁଲ ଗଛ ଅଛି। ଶାନ୍ତିରେ ବସ ରେ ପିଲାମାନେ ଟିକେ ଟିକେ କେନେ। ଏ ଦାଦା, କାଏଁ କାଏଁ ଯାଉଛି ଇଏ? ଇଏ ଆମର ଅଜୟ। ବସ ଶାନ୍ତିରେ, ଆଇଲ ତ। ଫିଲ୍ଡ ଆମର ଜାନ୍, ଫିଲ୍ଡରେ ଆମର ଦିଲର ଫିଲ୍ଡ। ବଢ଼ିଆ ଲାଗେ ପବନଟା ଭିତରେ, ବହୁତ ବଢ଼ିଆ ଲାଗୁଛି। ଦେଖ ଉପର ଗାଁଟା ବାରବାଟୀ ଦୁର୍ଗର। ସବ୍ ସେନ ବସିଛନ୍, ଫଟୋ ହଉଛନ୍। ଫଟୋ ହେବାରେ ଭାଇ। कितना बेचैन हो के तुम तुमसे मिला कितना बेचैन होके तुमसे मिला। ଇଟା ବାହାରଲୁ ପିଲାମାନେ ସବ୍ ପାର୍କ ନୁ। ଫେନ୍ ଇଟା କେନ୍କେ ଯିବେ ଯେ? ଚାଲନୁ, ଦେଖୁଛୁଁ, ଯାଉଛୁଁ କେନ୍କେ ଯିବେ ଯେ ଫେନ୍। ଫେନ୍ ଯଦି ନୂଆ ଯାଇଛୁଁ, ଫେନ୍ ଦେଖାମୁ। କେତେ ଜାମ୍ ଯେ। ପୁଲିସ୍ ସାର୍ ବି କହୁଛନ୍ ଏଟା କେନ୍ତି ଯିବେ ଭିତରେ ବୋଲିକରି, ଫେନ୍ ଜାମ୍ ହେଇଯାଇଛେ। ଆର୍ ପିଲାମାନେ ଏଟା ଯାଉଛନ୍ ଗୁଟେ ସାଇଡ୍ରେ। ସାଇକଲିଆ ବବାଟେ ବି ଯାଉଛନ୍। ଆସି ସାରିଲୁନ, ଏଇଟା ଆମେ ଟିଫିନ୍ ଖାଇ ଦଉଛନ୍ ଏନେ ଚନା। ଭୁକା ଆଉ ଆର୍ ଥରେ ମାଗି ଯାଇଥିଲା। ଏଇଟା ଗୋଟେ ଭୁକା। ଖାଇକରି ଫେନ୍ ଘା ମାଗି ଯାଉଛନ୍। ଆର୍ ପିଲାମାନେ ଏଇଟା ଖାଇସାରିଲେ କି ଲକାଟି ଝୋଁ ଲାଗି ଯାଇଥିଲା ତ, ପାନ୍ ପିଆଲେ ପୁରା ସୁସେଇ ଦେଲେ। ପାନ୍ ପିଅ ତିନିଟା ଏଇଟା। ପିଅ, ପିଅ ଯାଉ, ପିଅ ଯାଉ। କେତେଟା, କେତେ ଗ୍ଲାସ୍ ପାନି ଯିବା ତାର କିଏ ଜାନି। ଆମେ ଖାଇକରି ଆସ୍ଲୁ। ଏଟା ଜଷ୍ଟ ଆମର୍ ରୁମ୍ର ସାଇଡ଼୍ରେ ଜଷ୍ଟ ଏଟା ଅଛେ, ବାସ୍କେଟବଲ୍ ଖେଲୁଛନ୍ ଏଟା ଲାଲ୍ମାନେ। ଗେଷ୍ଟ ଆସିଛନ୍। ଆଜି ଏଟା ଫାଇନାଲ୍ ମ୍ୟାଚ୍। ଦେଖ ଗୋଲ୍। ଚଷମା ଲାଗିଛି। ଏଇଠି ତମେ କିଛି ଇଏ କରିପାରିବ କିଛି ଦରକାର ନାହିଁ, ଆମେ ମ୍ୟାଚ୍ ଦେଖିବୁ। Final match. ଇଟା ଆସ୍ଲୁ ଏବେ ବାସ୍କେଟବଲ୍ ହେନେ ମ୍ୟାଚ୍ ଦେଖି ଦୁଖା କରି। ଇନୁ ଥାରେ ବୁଆ, ଆର୍ କାଁ କରମୁ? 9:30 ଆଡ଼େ ଫେନ୍ ଖାଇମୁ। ଆଜି ଲାଗି ଏତ୍କି ସଇଲା, ରହିଲୁ। କାଲ୍କେ ଫେନ୍ ଆମର୍ ମ୍ୟାଚ୍ ଅଛେ। ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର ଟିକେ କରିଦେବ। ରହିଲି।